Hello friends, welcome back my YouTube channel. ତ ଫ୍ରେଣ୍ଡ, ଆଜି ଆମେ ଯିମା ବରଗଡ଼ ଡିଷ୍ଟ୍ରିକ୍ଟର ଅତାବିରା ବ୍ଲକର ଜହ୍ନାପଡ଼ା ଗାଁକେ, ଯେନ୍ ହଉଛେ ଶିବ ମନ୍ଦିର ପ୍ରତିଷ୍ଠା। ତ ସେନୁ ଆଜି ସାଂସ୍କୃତିକ କାର୍ଯ୍ୟକ୍ରମ ଅଛେ, ଆର୍ ମୁଖ୍ୟ ଆକର୍ଷଣ ସେନୁ ହେଲା ମୀନା ବଜାର। ତ ଫ୍ରେଣ୍ଡ, ଭିଡ଼ିଓକେ ଲେଟ୍ ନାଇଁ କରି କରି ଭିଡ଼ିଓକେ ଷ୍ଟାର୍ଟ କରୁଁ। କନର ଦେଖ। ବୁଝିଲ କି ନାଇଁ? ତ ଫ୍ରେଣ୍ଡ, ଆମେ ଇହାଦେ ଗାଁକେ ପହଞ୍ଚି ଆସ୍ଲା। ଇହାଦେ ଯିମା ମନ୍ଦିର୍ ନିକେ। ମନ୍ଦିର୍ ନୁ ଦର୍ଶନ କରି ସାରିଲା ପରେ ଯିମା ମୀନା ବଜାର। ଆମେ ଅଛୁ ଇଟା ଗାଁର ଗଲିନୁ, ଦେଖି ପାରୁଥିବେ ଦୁହି ସାଇଡ୍‌ରେ ଦୁକାନ ମାନେ ବସେଇଛନ୍। ଇଟା ହେଲା ମନ୍ଦିର୍‌କେ ଯିବାର ରାସ୍ତା। ସିଧା ସିଧା ହି ବାଟ୍ ଅଛେ ମନ୍ଦିର୍‌କେ ଯିବାର୍ ଲାଗି। ଦେଖି ପାରୁଥିବେ ଫ୍ରେଣ୍ଡ, ଆଜି କେତେ ସଂଖ୍ୟାରେ ଭିଡ଼ ଅଛନ୍। ଇଟା ଅନ୍ନକୂଟ ଲାଗି ମହିଳାମାନଙ୍କରଟା ଇଟା। ଇଆଡ଼େ ରନ୍ଧା ହଉଛେ ଅନ୍ନକୂଟଟା ପ୍ରସାଦ। ତ ଫ୍ରେଣ୍ଡ, ଇଟା ହଉଛେ ଶିବ ମନ୍ଦିର, ଯେନ୍ ମନ୍ଦିର ଲାଗି ଆମେ ଆସିଛୁଁ। ଏବେ ଭଗବାନଙ୍କର ଦର୍ଶନ କର୍ମା। ତ ଫ୍ରେଣ୍ଡ, ମନ୍ଦିରରେ ଭଗବାନଙ୍କର ସ୍ଥାପନା ହେଇଗଲାନ। ସବୁ 9000 କହ। କାଁ କରମି କହ, ନାଇଁ ଯାଉଛି। ତ ଫେର୍ ମନ୍ଦିର ଦେଖି ସାରିଲା ପରେ ଆମେ ଯିମା ଇହାଦେ ମୀନା ବଜାରକେ। ଆଜି ସମ୍ବଲପୁରୀ ନାଟକ ହେବା, ସେଥିର୍ ଲାଗି କଳାକାରମାନେ ଇଟା ଆନ୍, ଆଉ ଇଟା ତାକର୍ ଷ୍ଟେଜ୍‌କେ ସଜା ହଉଛେ। ତ ଷ୍ଟେଜ୍ ତ ନୁହେଁ ବନବାର୍ ବେଲେ ରାତି, ବହୁତ ରାତିରେ ହେଇପାରବା, ହେବା ନାଟକ। ଆସିଗଲା ମୀନା ବଜାର ନିକି। ଯେନ୍ତା କି ଫ୍ରେଣ୍ଡ କହିଥିଲି, ମୁଖ୍ୟ ଆକର୍ଷଣ ମୀନା ବଜାର ଅଛେ। ଏନ୍ତା ଆକର୍ଷିତ କରୁଛେ ମୀନା ବଜାରଟା, ବହୁତଟେ ସାମାନ ଆଇଛେ। ଇଟା ଦେଖୁନ୍, 20 ଟଙ୍କା, ଲେକିନ୍ ଇନୁ ମିଲୁଛେ 30 ଟଙ୍କାକେ। ତ ଫ୍ରେଣ୍ଡ, ଆଜିର ଭିଡ଼ିଓ ଲାଗି ଏତ୍କି। ଭିଡ଼ିଓ ଭଲ୍ ଲାଗ୍ବା ତ ଭିଡ଼ିଓକେ ଲାଇକ୍ ଟେ କରବେ ଆଉ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।